ଆମର୍ ପଶ୍ଚିମ ଓଡ଼ିଶାର ଚାଉଲ୍ ବରାର ରେସିପି ନେଇକରି ଆସିଛେଁ। ଆପଣ ସାଉଣ୍ଡରୁ ଜାଣି ପାରିଥିବେ କେତେ କ୍ରିସ୍ପି ହେଇଥିବା। ଆଜି ମୁଇଁ ଆପଣକେ ବତାବି ବିନା ବତରେଇ କରି ଚାଉଲ୍ ବରା ଆମେ କେନ୍ତା ବନାମା। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆପଣ ତ ଭିଡିଓ ଦେଖିକରି ଜାଣିଥିବେ ନ କି ଆମର୍ ଚାଉଲ୍ ବରାଟା କେତେ କ୍ରିସ୍ପି ହେଇଛେ। ବିନା ଚାଉଲ୍‌କେ ବତରେଇ କରି ଏତେ କ୍ରିସ୍ପି ଚାଉଲ୍ ବରା ହେଇଥିବା ଆଉ ଏତେ ଟେଷ୍ଟି ହେଇଥିବା, ଆପଣ ଭିଡିଓକେ ପୁରା ନି ଦେଖିବେ ନା ତ ବିଶ୍ୱାସ କେବେ ବି ନି କର। ତ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ ନେଇଯାଇଛେଁ ଅଧା କପ୍ ଦହି। ଆପଣ ଖଟା ହଉ ୟା ତ ନର୍ମାଲ ବାଲା, ଯେନ୍ସିଟା ବି ଆପଣ ଇନେ ନେଇ ପାରବେ। ଆମେ ଦହିକେ ବାଉଲରେ ଦେଇକରି ଭଲ୍ ଭାବେ ତାକେ ଚିକନ୍ କରି କରି ଫେଟି ନେମା। ତ ଇନେ ଦେଖିପାରୁଥିବେ, ଦହି ଆମର୍ ପୁରା ଭାବେ ଚିକନ୍ ହେଇକରି ଫେଟି କରି ରେଡି କରିଦେଇଛେଁ। ଆଉ କେତେ ସ୍ମୁଥ ହେଇଛେ ଆପଣ ଦେଖିପାରୁଥିବେ। ଏବେ ଆମେ ଏଥିରେ ଆଡ୍ କରିଦେମା ଚାଉଲ୍ ଚୁନା। ମାର୍କେଟରେ ଇଜିଲି ମିଲିଯିସି ଚାଉଲ୍ ଚୁନା। ଯଦି ଚାଉଲ୍ ଚୁନା ନି ଥିବା ତ ଆପଣ 1 କପ୍ ଅରୁଆ ଚାଉଲ୍‌କେ 1 ଘଣ୍ଟା ଲାଗି ବତରେଇ ଦେବେ, ତାକେ ଭଲ୍ ଭାବେ ଧୋଇ ଦେବେ, ସଫା କରିଦେବେ ଆଉ ତାକେ ଶୁଖେଇ ଦେବେ। ଆଉ ହାଲକା ଶୁଖିଗଲା ପରେ ତାକେ ଗ୍ରାଇଣ୍ଡିଙ୍ଗ କରିଦେବେ ଆଉ ତାକେ ଭଲ୍ ଭାବେ ଚାଲି କରି ଆପଣ ଏଥିରେ ୟୁଜ୍ କରିପାରବେ। ଏବେ ମୁଇଁ ଚାଉଲ୍ ଚୁନାକେ ଦହିରେ ଦେଇକରି ଭଲ୍ ଭାବେ ତାକେ ମିଶେଇ ନେମି। ଇନେ ଆପଣ ଫାର୍ଷ୍ଟ ଦହି ସାଙ୍ଗେ ଚାଉଲ୍ ଚୁନାକେ ମିଶାବେ। ମିଶେଇ ସାରଲା ପରେ ଇନେ ମୁଇଁ 2 ଚାମଚ ମୁଇଁ ପାଣି ଆଡ୍ କରିଥିଲି। ପାଣି ଦେଇକରି ଭଲ୍ ଭାବେ ମିଶେଇ ଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ବେଟର ଆମର ଟିକେ ମୋଟା ଲାଗୁଛେ। ଏବେ ମୁଇଁ ଏଥିରେ ଅଧା କପ୍ ପାଣି ଆଡ୍ କରିଦେବି। ଆପଣ ଷ୍ଟାର୍ଟିଂରୁ ପାଣିଟାକେ ବେଶୀ ଆପଣ ନି ଦେବେ। ଇନେ ଦେଖିପାରୁଥିବେ, ଟିକେ ବହଲିଆ ଲାଗିଥିଲା, ସେଥିଲାଗି ଇନେ ମୁଇଁ ଅଧା କପ୍ ମୁଇଁ ପାଣି ଦେଇକରି ଭଲ୍ ଭାବେ ମିଶେଇ ନଉଛେଁ। ଆଉ ଇନେ ଚାଉଲ୍ ଚୁନା ଆଉ ଦହିକେ ଦେଇକରି ଆମେ 5 ମିନିଟ୍ ତାକେ ଭଲ୍ ଭାବେ ଗୋଟେ ଡାଇରେକ୍ସନରେ ଭଲ୍ ଭାବେ ଫେଟି ଦେମା। ଇନେ ଚାଉଲ୍ ଚୁନାକେ ଦହି ସାଙ୍ଗେ ଫେଟବାର 7 ମିନିଟ୍ ହେଇଯାଇଛି ଆଉ ଆପଣ ଦେଖିପାରୁଥିବେ, ଆମର ବେଟର କେତେ ସ୍ମୁଥ ହେଇଯାଇଛି ଆଉ କେତେ ହାଲକା ହେଇଯାଇଛି। ଏବେ ଇ ଷ୍ଟେଜରେ ଆମେ ବାକି ମସଲା ସବୁ ଆଡ୍ କର୍ମା। ତ ଇନେ ମୁଇଁ କଞ୍ଚା ଲଙ୍କା ଦୁଇଟାକେ ଛୋଟ ଛୋଟ କାଟି କରି ଆଡ୍ କରୁଛେଁ। ତାର ସାଙ୍ଗେ ଜିରା ଅଧା ଚାମଚ ଦେଇଦେବି, କଲା ଜିରା ଇନେ ଅଧା ଚାମଚରୁ ଟିକେ କମ୍ ଅଛେ। ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଫୁଲବା କହିକରି ଇନେ ମୁଇଁ ଖାଇବାର ସୋଡ଼ା 2 ପିଞ୍ଚ ଇନେ ଆଡ୍ କରୁଛେଁ। ତାର ସାଙ୍ଗେ ଧନିଆ ପତର ଟିକେ ଆଡ୍ କରିଦେବି ଆଉ ତାକେ ଭଲ୍ ଭାବେ ମୁଇଁ ଗୋଲେଇ ଦେବି। ଆମର ଇ ନାସ୍ତାଟା ନା ମାତ୍ର 2 ମିନିଟ୍‌ରେ ଆପଣ ବନେଇ କରି ଖାଇପାରବେ। ବହୁତ ଇଜି ରେସିପି ଏ ଆଉ ବହୁତ କମ୍ ଟାଇମ୍‌ରେ ଆମର ଗୋଟେ ବ୍ରେକଫାଷ୍ଟ ହଉ ୟା ତ ଆପଣ ସ୍ନାକ୍ସ ବି କହିପାରବେ, ଆପଣ ବନେଇ କରି ଖାଇପାରବେ। ବେଟର ରେଡି ହେଲା ପରେ ମୁଇଁ ଇନେ ଗ୍ୟାସରେ ଚଢ଼େଇ ଦେଇଛେଁ ତେଲ୍। ତେଲ୍ ଭଲ୍ ଭାବେ ଗରମ ହେଲା ପରେ ଆମେ ବେଟରରୁ ନେଇକରି ଆମେ ଛୋଟ ଛୋଟ ବରା ତିଆରି କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ କେତେ ଛୋଟ ଛୋଟ ବରା ଛାନୁଛେଁ। ଇଟାକେ ଆପଣ ଛୋଟ ଛୋଟ କରି କରି ଛାନବେ ନା ତ ବହୁତ ବଢ଼ିଆ କ୍ରିସ୍ପି ହେସି ଆଉ ବହୁତ ଟେଷ୍ଟି ବି ଲାଗ୍ସି, ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ସି। ଇନେ ଦେଖିପାରୁଥିବେ, ମୁଇଁ କମ୍ କମ୍ ଛାନୁଛେଁ। ଆପଣ ଯଦି ବେଶୀ ଦେଇଦେବେ ତ ବରା ନିଜର ନିଜର ଭିତରେ ଲାଗିଯିବା, ଆପଣକେ ବାହାର କରବାର୍ ଲାଗି ଟିକେ ଦିକ୍କତ ହେବା। ତ ଇନେ ଦେଖିପାରୁଥିବେ, ଟିକେ ଛାନି ହେଲା ପରେ ବହୁତ ଆସାନୀ ସେ ସେଟା ମାନେ ଛଡ଼ା ଛଡ଼ା ହେଇଯିସି। ତ ଇନେ ଦେଖିପାରୁଥିବେ, ତାର କଲର ବହୁତ ବଢ଼ିଆ ଆସିଛେ। ଆଉ ଇନେ ଆମର ଗୋଟେ ବ୍ୟାଚ୍ ଛାନି କରି ରେଡି ହେଇଯାଇଛେ। ମୁଇଁ ଏବେ ତାକେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ। ତ ଇନେ ମୁଇଁ ସବୁ ବରାଟାକେ ବାହାର କରିଦଉଛେଁ ଆଉ ତାର କଲର ବି ବହୁତ ବଢ଼ିଆ ହେଇଛେ। ମାତ୍ର 2ରୁ 3 ମିନିଟ୍ ଭିତରେ ଆପଣ ଇ ନାସ୍ତାଟାକେ ମାନେ ବ୍ରେକଫାଷ୍ଟ ହଉ ୟା ତ ସ୍ନାକ୍ସ କହିପାରବେ, ଇଟା ରେଡି ହେଇଯିସି। ତ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ମୁଇଁ ଇନେ ଦେଇ ଦେଇଛେଁ। ଆଉ ଇତାର ବି କଲର ଦେଖିପାରୁଥିବେ, ଚେଞ୍ଜ ହେଇ ଆସଲାନ। ଆଉ ଯେତେବେଲେ ବି ଆପଣ ବରାଟାକେ ଛାନବେ ନା, ତ ଗ୍ୟାସର ଆଞ୍ଚଟାକେ ଆପଣ ମିଡିୟମରେ ରଖିଦେବେ। ମିଡିୟମ ଆଞ୍ଚରେ ଆପଣ ବରାଟାକେ ଛାନବେ ତ ବହୁତ ବଢ଼ିଆ କରି ଭିତରୁ କ୍ରିସ୍ପି ହେସି। ତ ଇନେ ଦେଖିପାରୁଥିବେ, ଆମର ସେକେଣ୍ଡ ବ୍ୟାଚ୍ ବି ଭଲ୍ ଭାବେ ଛାନି ହେଇଯାଇଛେ। ଏବେ ମୁଇଁ ସେମ୍ ପ୍ଲେଟରେ ବାହାର କରିଦେବି। ଆପଣ ଇ ବରାକେ ଯେତେବେଲେ ବି ମନ ଲାଗବା, ଆପଣ ସେତେବେଲେ ବନେଇ କରି ଖାଇପାରବେ। ବହୁତ କମ୍ ଟାଇମରେ ଇ ବରାଟା ବନେଇ କରି ରେଡି ହେଇଯିସି। ତ ଇନେ ଦେଖିପାରୁଥିବେ, ତାର ସାଉଣ୍ଡ ଆପଣ ଶୁନି ପାରୁଥିବେ, କେତେ କ୍ରିସ୍ପି ହେଇଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆପଣ ଇନେ ସାଉଣ୍ଡ ଶୁନି ପାରୁଥିବେ, କେତେ କ୍ରିସ୍ପି ହେଇଛେ। ବହୁତ ବଢ଼ିଆ ଟେଷ୍ଟି ରେସିପି, ଆପଣ ଥରେ ଜରୁର ଟ୍ରାଏ କରବେ ଆଉ ବହୁତ ସୁଆଦିଆ ବି ଲାଗ୍ସି। ଚାଉଲ୍ ବରା ପଶ୍ଚିମ ଓଡ଼ିଶାର ପୁରାପୁରି ଫେମସ୍ ହେ। ଇଟାକେ ଆପଣ ଗରମ ଗରମ ଚା ସାଙ୍ଗେ ଖାଇବେ, ୟା ତ ଆପଣ ଚଟନି ସାଙ୍ଗେ ଖାଇବେ, ୟା ତ କେନ୍ସି ବି ସସ୍ ସାଙ୍ଗେ ଖାଇବେ ନା, ବହୁତ ବଢ଼ିଆ ଲାଗ୍ସି। ଇଟାକେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦଉଛେଁ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଆଜିର ରେସିପି ଯଦି ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.